ହ୍ୟାଲୋ ସାଙ୍ଗମାନେ, ନମସ୍କାର, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେ ସମସ୍ତେ ଭଲ୍ ଥିବେ, ଆମେ ମାନେ ବି ଭଲରେ ଅଛୁ। ୱେଲକମ୍ କରୁଛେ ରମାଦେବୀ ଆୟାନ ବ୍ଲଗ୍‌ରେ। ତ ଆଜି ସକାଳୁ ସକାଳୁ ଆମେ ଘରେ, ମୋର୍ ଭାଇ ଦେଖୁନ୍ ସବୁ ଏଇଟା କଟାକୁଟି କରୁଛେ, ପୁରା ଚୁନ୍ ଚୁନ୍ କରି କାଟ ବେଲକୁ ସେ ମୋମୋ ଡିଜାଇନ୍ ଭିତରେ କାଟିଦେଲାନ ସେ। ମୋମୋ ଏଇଟା ବନା ହବା କାଁ? ମୋମୋରେ ଯେନ୍ତି ନାଇଁ କରସନ୍ କାଁ, ପୁରା କିମା ଭିତରେ କରିଦେଲାନ ସବୁ। ଏଇଟା ତାହାକୁ କାଟାକୁଟି ଦାୟିତ୍ୱ ସବୁ ଦିଆଯାଏ, ସବୁ ପକା ହବା ପକଡ଼ିରେ ଆଜି। ତ ମୁଇଁ ଶାଢ଼ୀ ଏଇଟା ବେସନ ଫେସନ ବି ବାହାର କରିଦେଲିନ। ଆଇଛନ୍ ଆମର ବିକ୍ରମ ତ। ଆଇବା, ଆସବା ଇଆଡ଼େ ଆନ। ମାଇଲେ ସିନା ହେବା। ହାଏ କରିଦେ। ବୁଆ, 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 ପୁରା ରନ୍ଧା ଘରକୁ ଆନବା କାଇଁ ସେ ରେ ସାଇକେଲଟା। ଏ ବୁଆ, ଉତରି ଦେଲା। ତ ସାଇକେଲ ହଟା ବାଟରୁ, ସାଇକେଲ ହଟା ବାଟରୁ। ହଁ, ଗାଡ଼ି ନା। ଗାଡ଼ି କି ସାଇକେଲ? ଜଲଦି ଜଲଦି କାଟ। ତ ଏଇ ଯେନ୍ ହିସାବରେ କାଟୁଛୁ ତ 10 ବାଜବା। ଏ ରମା ବୋଲଛେ, ଦେଖିଲୁ? ଏ ରମା ବୋଲଛେ, ଆର୍ କାଁ କରବି ମୁଇଁ ତାକେ? ଏ ଭାଇ, ଏ ଯାଇ ଆଇଲା ମୋର୍ ଭାଇ ଡାକସି ହବ ରମା ବସେ ଜାନ କି ନି, ସେ ବି ତାନୁ ଶିଖିଛେ ଏଇଟା। ଆର୍ କାଁ କରବ କହ? ମତେ ନାଁ ଧରିକି ଡାକୁଛେ ବଇଲେ ଆର୍। ହଁ, ଭଲ୍ ହେଲା। ବାବା, କୁକୁର ଖାଇଦେଲା। ଉଠେ, ପଲାଇ, ଚାଲ, ସେଠି ରାଜା ଘରେ ଯା। ଶୁନଲେ ତ ସାଙ୍ଗମାନେ, ମୋର୍ ପୁଅ ମତେ କାଁ କହିକି ଡାକୁଥିଲା, ରମା, ଏ ରମା କହୁଥିଲା। କାଁ ହଉଛେ ନା, ସେ ଆକ୍ଚୁଆଲି ମୋର୍ ଭାଇ ଯିଆଡ଼େ ବି ଯାଇଥିବା, ଯେନୁ ବି ଆସ୍ବା କି ଯାହା ବି କଲେ, ସେ ମତେ ହେନ୍ତି ଡାକବା, ରମା ବୋଲବା ହେଲା। ମୂଲରୁ ତାର୍ ପ୍ରାକ୍ଟିସ୍ ହେଇଯାଇଛେ ତାର୍ ବି, ମାନେ ସେ ବି ଯାହିଁ ଯାଇଥିବା ହେଲେ ରମା, ଟିକେ ବି ଜାଣା ବି ହଉ, ସେ ସବୁ କଥା ଟିକେ ଟିକେ ରମା ବୋଲବା ବୋଇଲେ ତାନୁ ସେ ଶୁନି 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 କିନି ସେ ବି ମତେ ହେଟା ରମା, ବାପା କୁରକୁରି ଖାଇଦେଲା, ହେଟା ବୋଲଥାଏ। ହେଲେ କାଁ କରବ କହ, କେତେ ବେଲେ ମମି ବୋଲି ଡାକୁଛେ, କେତେ ବେଲେ ରମା ବୋଲି ଡାକୁଛେ, କେତେ ବେଲେ ମାମା ବୋଲି ଡାକୁଛେ, କେତେ ବେଲେ ମା କହୁଛେ। ମାନେ ପୁରା ନାଇଁ କହନ, ମୋର୍ ପୁଅର୍ କଥା ହସି ହସି ମରବା। ହେଟା ସେ ବିକ୍ରମ ଆମର କହୁଥ, କେନୁ ଶିଖଲା ହେଟା ତମର୍ ନାଁ ଧରବାରଟା ବୋଲକ। ଆଉ ମୁଇଁ ବି ସବୁବେଲେ ଯେନ୍ ଭିଡ଼ିଓ ବନାଉଛେ, ସବୁବେଲେ କହୁଛେ, "ହ୍ୟାଲୋ ସାଙ୍ଗମାନେ, ନମସ୍କାର, ୱେଲକମ୍ କରୁଛେ ରମାଦେବୀ ଆୟାନ ବ୍ଲଗ୍‌ରେ" ଯେନ୍ ନାଇଁ କହିସି କାଁ, ସେ ବି ହେଟା ବି ମଝାରେ ମଝାରେ ଏତେ କିନି ଏକଲା ଥିଲା ଟାଇମ୍‌ରେ ଖେଲୁଥିବା ଯେନ୍ ନାଇଁ କାଁ, ମଝାରେ ମଝାରେ ତାର୍ ସବୁ ସେ ଗୁନଗୁନେଇ ହଉଥିସି, "ହ୍ୟାଲୋ ସାଙ୍ଗମାନେ, ନମସ୍କାର, ନମସ୍କାର", ହେନ୍ତା କରୁଥିବା। ମାନେ ମୁଇଁ ପିରେ ପିରେ ଭାବସି, ଭଗବାନ, ଛୁଆମାନଙ୍କର ସାମ୍ନାରେ ଆକ୍ଚୁଆଲି ଜାଣା ବି କହିବ, ଜାଣା କରବ କି ଜାଣା ବି, ସେମାନେ ସେଟା ମନେ ରଖିଥିସନ୍ ନାଇଁ। ତ ହେନ୍ତା କଥା ନୁ ହେଟା ବିକ୍ରମ ଆରୁ ପଚରାଉଥିନି, କେନୁ ଶିଖଲା ହେଟା ବୋଲକ ହେଟା କହୁଥିଲି, ଏଟା ମୋର୍ ଭାଇ ଯେତେବେଲେ ଆଇଲେ ଯେ ରମା ରମା ବୋଲି ଡାକସି ନାଇଁ କାଁ, ହେଟା ତାରନୁ ଶିଖିଛେ ହୋ ବୋଲିକିରି ହେଟା କହୁଥିଲି ଆହୁରି। ପୁରା ମରିଯିବ ପୁରା। ଆର୍ ଟିକେ ଯଦି ରାଗରେ କେତେବେଲେ ଏମିତି ପିଟି ଦେବ କିନି, ଆସ୍ବା ପୁରା, ମାନେ ମୁଇଁ ଯେନ୍ତି ତାହାକେ ଗେଲ କରସି, ମୋର୍ ଧନ, ମୋର୍ ସୁନା ବୋଲିକିରି, ସେ ବି ଆଇବା ମୋର୍ ପାଖକେ, ପୁରା ସେ ହାତରେ ଏନ୍ତି କରିକିରି କିନି ବୋଲବା କି, "ମାମା, ଆୟାନକେ ନାଇଁ ପିଟବ, ଆୟାନକେ ନାଇଁ ପିଟବ" ବୋଲବା। ବାବୁ ପିରେ ପିରେ ବୋଲବା, "ମାମା, ବାବୁକେ ନାଇଁ ପିଟବ, ବାବୁ କାନ୍ଦବା" ବୋଲବା। ବୋଇଲେ ପୁରା ମାନେ ଏତେ ହସା ଲାଗ୍ସି, ବହୁତ ପୁରା ମାନେ ଇଏ ଲାଗିଯାଏସି ପୁରା ପିରେ ପିରେ। ତ ହେନ୍ତା କଥା ନ, କାଁ କର୍ମା କହୁନ୍। ତ ଇଟା ଦେଖୁନ୍, ଲକା ଛାନି ଦଉଛେଁ ପୁରା। ଆୟାନ ବାପା ଇଟା କେତେ ଲକା ଦେଖ ଛାନବାର୍ ଲାଗି ଇଟା ଦେଇଥିଲେ। ବେସନରେ ପକେଇକି ଲକାକେ ବି ଛାନସନ୍ କିନି କହନ୍ତି, ଭଲ୍ ଲାଗ୍ସି ମତେ। ତ ଆମର୍ ଇମାନେ ପସନ୍ଦ ନାଇଁ କରନ୍। ଇମାନେ ହେନ୍ତି ଲକାକେ ଛାନି ଦେଇକରି ସେଥିରେ ନୁନ ଭୁରେଇ ଦେଇକରି ହେନ୍ତି ଖାଇବାର୍ଟା ପସନ୍ଦ କରସନ୍। ତ ହେଟା ହେନ୍ତି ହିଁ ଦେଇ ଦେଇଛେଁ। ତ ହେଟା ଖାଇ ଖୁଆକିରି ବିକ୍ରମ ଆମର ପଲାବେ, ତାକର୍ ଚଢ଼େଇ ଯେନ୍ ଆନି ଦେଇଥିଲେ, କେତେ ବଢ଼ିଆ ଦେଖ, ସେ ଘରେ ନ ଅଛନ୍, ଘରେ ଅଛନ୍, ଘରର୍ ନିଜର୍ ଫ୍ୟାମିଲିକେ ବି ଦେଖୁନ୍। ଫ୍ୟାମିଲି ବୋଇଲେ କାଣା, ମ୍ୟାରେଜ୍ ତ ନାଇଁ କରବାର୍ ତାଲେ ଆମର୍। ଆଉ ହେନ୍ତା କାଁ କି ନିଜର୍ ମା ବାପାକେ ବି ଦେଖୁଛନ୍, ଘରେ ନ ବି ଅଛନ୍। ଆଉ ତାକର୍ ହେନ୍ତି ନେ ବି ତ ପୁରା କେତେ ବିଜନେସ୍ ଦେଖ ହେଇଯାଉଛେ ସେ। ତ ଦେଖୁନ୍ ସାଙ୍ଗମାନେ, ଇଟା କି ନି ରାନ୍ଧି ଦଉଛେଁ। ଆମର୍ କାଲି ଦିନ ପଠେଇ ଦେଇଥିଲେ ଗାଁରୁ ସୁର୍ଷ ଶାଗ, ବେସାର ଶାଗ ଯେନ୍ଟା କି। ତ ଦେଖୁନ୍, ଇଟା ବାଇଗନ୍ ଆଉ ତାହାକେ ଟିକେ ବାମ୍ଫେ ସିଝେଇ ଦେଇଛେଁ। ଆଉ ଆମର ଏଠି ଭାତ ଆଉ କୋବି ତରକାରୀ ହେଇଗଲାନ। ତ ଏଇଖାନେ ଏଇଟା ଶାଗକେ ରାନ୍ଧି ଦଉଛେଁ। ଆଉ କାଲି ଯେନ୍ ଦହି ବନେଇଥିଲି, କେନ୍ତା ହେଇଛେ ଯେ ପୁରା ଦେଖେଇଛେ, ପୁରା ମସ୍ତ ହେଇଛେ। କଢ଼େଇଟା କେତେ ହଲୁଛି। ଦେଖେଇଦେବି। ଆୟାନ ଯେ ଶୋଇ ପଡ଼ଲାନ, କାଲି ପୁରା ତାର୍ ଦେହ ଭଲ୍ ନାଇଁ, ପୁରା ନାଇଁ କହନ, ମୁଇଁ ତାକେ ରାତି ପୁରା ମେଡିକାଲ ନେବାର୍ ପଇଲା। ମେଡିକାଲ ନେଇଥିଲୁ ରାତି 9:30ରେ। ପୁରା ବାନ୍ତି ତାହାକେ ହେଲା କି ନି, ପୁରା କିଛି ନାଇଁ ଖାଇ ବାନ୍ତି କରୁଥାଏ ଖାଲି ହେଲା। ତାର୍ ବାପା ସାଙ୍ଗେ ଖାଲି ଭାତ ଟିକେ ଖାଇଥିଲା, ଶାଗ ଭାତ ଆଉ ଡାଲି ଭାତ ଯେନ୍ତି ନି, ସେଟା ପୁରା ଗୁଟା ଗୁଟା ବାନ୍ତି କଲା, ତ ପୁରା ଆମେ ଡରିଗଲୁ। ଆଉ ତାହାକେ ମୁଇଁ ହେଟା 9:30 ଟାଇମ୍ ହେଇଥିଲା, ଆଉ ମୁଇଁ ହେଟା ମେଡିକାଲ ନେଲୁ। ଡକ୍ଟର ଥିଲେ, ହେଟା ଦେଖଲେ, ମୁଇଁ ମେଡିସିନ ପତର ଦେଲେ, ଲେଖିଦେଲେ, ହେଟା ନେଇକି ଆସ୍ଲୁ ବୋଇଲେ କି ନି, ସକାଲୁ ଟିକେ ଖେଲାଖୁଲି କଲା ଆଉ ଖା ପିଆ ବି ସକାଲୁ କଲା, ଆର୍ ହେଟା ଶୁଇଛେ। କାଁ କରବ କହ ପୁରା। ଆର୍ ରାତି ପୁରା ଆମେ ଦେଖେଇକି ଆନ୍ଲୁ ହେଲା, ରାତି ମାନେ ଏତେ ମାନେ ତାର୍ ଦେହ ଥିଲା ପୁରା, ରାତି ଯାକ ଆମେ ପୁରା ଶୁଇ ନାଇଁ ତିନି ମାଇ ପିଲା ହେଲା। ପୁରା ତାର୍ ବାପା ବି ପିରେ ବୁଲାଉଥନ୍, ମୁଇଁ ପିରେ ବୁଲାଉଥନ୍, ଏନ୍ତି କିରି ପୁରା କାଲି ରାତିଟା ପୁରା ପାହିଗଲା। ତ 2:30 ନା 3ଟା ବେଲକ କିନି, ନାଇଁ ନାଇଁ, ହଁ, 3ଟା ବେଲେ, 3 ବାଜୁଥିଲାନ, 3ଟା ବେଲେ ଏତକ ମାନେ ମେଡିସିନ ଥିଲା ବି ପାରାସିଟାମଲ୍, ତ ଯେନ୍ତା ଦେଲି କିନି ସେଟା ଟିକେ ତାପ ଘୁଞ୍ଚିଲା, ଯେନ୍ତା ଯାଇକିରି ଫିର୍ ଶୁଇଲା, ଶୁଇଲା ଯେନ୍ତା ଏତକ ଫିର୍ ସକାଲ ପାଇଲା ପୁରା ହେଟା। ହେ 3ଟା, 3:30 ଆଡ଼େ ଯାଇକିରି ଶୁଇଲା ହେଟା। ଆର୍ ହେଟା ସକାଲୁ ଉଠଲା ଯେନ୍ତା ଖା ପିଆ ବି ଭଲସେ କଲା। ଆର୍ ସକାଲୁ ତ ଆଉ କିଛି ନା ଝାଡ଼ା ଫାଡ଼ା ବି ନାଇଁ କି ବାନ୍ତି ଫାନ୍ତି ବି ଆର୍ ନାଇଁ କରବା କି ଦେହ ବି ନାଇଁ ତତବାକ। ତ କାଁ କରବ କହ? ଯେନ୍ ମେଘୁଆ ନାଇଁ କରିଦେଲା କାଁ ମଝାରେ ଯେନ୍ 2-3 ଦିନ, ହେଥିର୍ନୁ ହେନ୍ତି ପ୍ରୋବ୍ଲେମ୍ ହେଇଗଲା। ଏନ୍ତିରେ ବି ତ ଆମର୍ ବାବୁକୁ ପୁରା ଏତେ ଝାଲ ଦେସି, ଏତେ ଶୀତରେ ବି କିନି, ମିନ୍ ହେଟା ମେଘୁଆ ପାଗ କରିଦେଲା, ମିନ୍ ଢାଙ୍କି ଢୁଙ୍କା ହେଇକି ଶୁଇଦେଲୁ କିନି, ବଇଲେ କିନି ହେତେବେଳୁ ତାର୍ ପେଟ କାଏଁ ସେ ମାନେ ହଜମ କରି ନାଇଁ ପାରଲା, ହେଥିର୍ନୁ ହେନ୍ତା ହେଲା କାଁ ଲେଖା ମତେ ଲାଗୁଛେ। ନାହେଲେ ତ ସେଦିନ ମିକ୍ସଚର୍ ବି ଯେନ୍ ଖାଇଦେଲା ପୁରା ଅଧିକା ଟିକେ, ହେଥିର୍ନୁ ହେନ୍ତା ହେଲା କାଁ ବୋଲି ଭାବୁଛେଁ। କାଁ କରବ କହ? ତ ଯାଏସି, ତାପରେ କ୍ଷୀରଟା ଖାଲି ଗରମ କରବାର ଅଛେ। ଆଉ କାଲ୍‌କେ ତ ହେଲାନ ଫେନ୍ ଗୁରୁବାର, ଆଜି ତ ଫେନ୍ ବୁଧବାର, ଯେନ୍ କାମ ପୁରା ନାଇଁ କହନ। ଏଟା କାମ ଅଧା ଆମର ସାରି ଦେଇଛାଁ ବି। ଲୁଗାପଟା ଅଧା ନୁହେଁ ଶୁଖାତାଲି ବି, ନୁହେଁ ଶୁଖା ବୋଇଲେ ସେ ପାପଚ ପତର ନୁହେଁ ଶୁଖାତାଲି, ଯେନ୍ଟା କି ଲୁଗାପଟା ଶୁଖେଇତେ ହାକୁ ଯାଉଛାଁ, ଶୁଖା ଶୁଖି ସେନ୍ତା କରବି। ଆର୍ ଯେନ୍ଟା ୟାକୁ ମୁଇଁ ଲଟକା ଲୁଟକି ନାଇଁ ହେଇଛେ, ୟାକୁ ମୁଇଁ ସବୁ ମଜାମୁଜି କରବି। ଆଉ ୟାକୁ ଯେନ୍ ଦେଖୁନ୍, ଯେନ୍ ପକୋଡ଼ି ପକୁଡ଼ା ଛାଣିଥିଲେ ସକାଲେ, ସବୁ ଇଟା ପଡ଼ିଛି, ୟାକୁ ମୁଇଁ ସଫା ସୁତର କଲେ ଯାଇକିରି। ଆର୍ ଟାଇମ୍ ହେଇଗଲାନ, କେତେ ଟାଇମ୍ ହେଲାନ ଗା? ଟାଇମ୍ ହେଇଗଲାନ 12ଟା, 11:51 ହେଇଗଲାନ। ତ ଦେଖୁନ୍, ମୋର୍ ଶାଗ ବି ହେଇଗଲାନ, ବଢ଼ିଆ ଲାଗ୍ସି ନା ସୁର୍ଷୋ ଶାଗ। ଏତକର୍ ଖେତ ମାନକୁ ଚନା ଶାଗ ବି ମିଲବା, ବଢ଼ିଆ ଲାଗ୍ସି ନା ଚନା ଶାଗ ଗରମ ଗରମ ଖାଇବ, ଟେଷ୍ଟ। ଏତକର୍ ଗାଁ ମାନକୁ ଖେତରେ ବି ସୁର୍ଷୋ ଶାଗ ମାନ ହେବା, ଚନା ଶାଗ, ଗନ୍ଧରି ଶାଗ ବଢ଼ିଆ ଲାଗ୍ବା। ଦେଖୁନ୍, ଏଇଟା ଆମର୍ ସୁର୍ଷୋ ଶାଗ ବି ହେଇଗଲା। ତ ଇଟା ଦେଖୁନ୍, ସେ ଦହି କେନ୍ତା ହେଇଛେ, ପୁରା ମୁଇଁ ଦେଖେଇ ଦଉଛେଁ, ଦେଖୁନ୍। ଦେଖୁନ୍, କେତେ ବଢ଼ିଆ ପୁରା ହେଇଛେ, ଦେଖୁନ୍। ବଢ଼ିଆ ବାସ୍ନା ପୁରା ହଉଛେ ମାଠିଆରେ କିନି, ହେତେ ପୁରା ବଢ଼ିଆ ବାସ୍ନା ହଉଛେ ସାଥେ ପୁରା। ତ ଇଟା ବି ଆଜି ବନେଇଦେବି, ଆଉ ମୁଇଁ ଆଜିର୍ କ୍ଷୀରଟା ଇଟା ଗରମ କରିକି ରଖିଦେବି। ଇଟା ବାବୁକୁ ଦିନ ଝାଡ଼ା ହେଲା ଦିନୁ ଟିକେ କ୍ଷୀର ନାଇଁ ଦେବାକ ହେଲା। କାଲି ନାଇଁ ଦେଇ, ହଁ, କାଲି ଦିନଟା ଯାକ ନାଇଁ ଦେଇ, ପରଦିନ ବି ନାଇଁ ଦେଇ। ଆଉ 2 ଦିନ ହେଲାନ, ହେତେବେଳକୁ ନାଇଁ ଦେଇ ବୋଇଲେ ଆଜି ବି ନାଇଁ ଦିଆ। ତ ଆଜିର୍ କ୍ଷୀର ବି ଇଟା ଗରମ କରିଦେଇଥିବି, କାଲ୍‌କି କାମରେ ଆସ୍ବା, କାଲ୍‌କି ମାନେ ପୂଜା ବ୍ରତ ଅଛେ ନା। ତ ଦେଖୁନ୍ ସାଙ୍ଗମାନେ, ଇଟା ମୁଇଁ ବନାଲା ଦହି ଟିକେ ପାନି ଗୋଲୁଛେଁ, ପିଇମା କେନ୍ତା ଲାଗ୍ବା ଯେ। ବଢ଼ିଆ ବାସ୍ନା ତ ପୁରା ହଉଛେ। ତ ଦେଖୁନ୍, ଆଉ ହେଟା ସେ କ୍ଷୀର ଅଧା ଉଲଚି ଦେଇଛେଁ, ସିଝେଇ ଦେଲି। ହେଟା ସବୁ ଯାକ ସିଝେଇ ଦେଲି, କାଲ୍କି ଆନଲେ ଭିନ୍ ପୂଜା କରବି ବୋଲିକିରି କିନି। ତ ହେଟା ସିଝେଇ ଦେଲି, ଆଉ ଇଟା ଯେନ୍ ଥିଲା, ଯେନ୍ ଗରମ କରିଥିଲି ଯେନ୍ କାଲିରଟା, ତ ଇଟା ଭିନ୍ ଏଥିରେ ପକାବି ଦେଖୁନ୍। ତ ଇଟା ଥଣ୍ଡା ହେବାର୍ ଲାଗି ଛାଡ଼ି ଦେଇଛେଁ, ଆଉ ଇଟା ଟିକେ ପାନି ବୁଲୁଛେ, କେନ୍ତା ଲାଗ୍ବା ଦେଖମା। ଆର୍ ଥରେ ବନେଇଥିଲି, ବହୁତ ବଢ଼ିଆ ଲାଗିଥିଲା ସେଟା ବି। କାଁ ବୋଲଛୁ? କାଁ କହୁଛୁ? ଗୁଡ୍ ଇଭିନିଂ ସାଙ୍ଗମାନେ, ଏବେ ହେଇଗଲାନ ଏଇଟା ସନ୍ଧ୍ୟା ଆଉ ମା ପୁଅ ଟିକେ ବାହାରି ପଡ଼ୁଛୁଁ, ବାହାରକେ ଯିମୁ ଯାଉଛୁ। ଆଉ ଆଜି ଟିକେ ଦେଖୁନ୍ ଭଲ୍ ଲାଗଲା ଯେନ୍ତା, ମୋର୍ ପୁଅ ଟେଙ୍ଗ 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 କରୁଛେ ଖାଲି ନା। ତ ଯାଉଛୁ ଟିକେ ବାହାରକେ ଯିମୁ। ତ ବେଗ୍ଟେ ଖୋଜୁଛେଁ, ମାନେ କପଡ଼ା ବେଗ୍ଟେ ନାଇଁ ମିଲବା କେହେନ ବି। ଏ ଦେ, ଦେ, ଇଥରେ ନା ମା, ଇଥରେ ତ ରୁଷା ବୁଲା ମା। ତ ସନ୍ଧ୍ୟା ହେଇଗଲାନ। ଫାଇନାଲି ସାଙ୍ଗମାନେ ଦେଖୁନ୍, ଏଇଟା ଆମେ ବାହାରକ ଗଲୁ ଆଉ ହେଟା ତାର୍ ଲାଗି ବିସ୍କୁଟ ଟିକେ କିଣି ଯାଇଥିଲି ବାବୁର ଲାଗି। ତ ହେଟା ଚକୋଲେଟ୍ ଖାଇବି ବୋଇଲା ବୋଇଲେ କି ନାଇଁ ଆନା ବୋଇଲି, ଆଉ ହେଟା ସେ ଓରିଓ ବିସ୍କୁଟ ନେଇକି ଆସିଥିଲି। ତ ହେଟା ଦେଇ ଦେଇଛେଁ ତାହାକେ, ଖାଉଛେ। ଆଉ ଏଇଟା କଫି ପାଉଡର ଆଣିଥିଲି। ତ ମୁଇଁ ଯେନ୍ ଡବାଟା ଆଣିଥିଲି ନାଇଁ ସପିଂ ମହଲରୁ, ତ ସେଟା ମୋର୍ ଠେଲା ହେଇଗଲା ହେଲା। ତ ହେଥିରୁ ମୁଇଁ ଆର୍ ଡବା ନାଇଁ ଆନବାକ, ଯେବେ କଫି ପିଇବାର ଇଚ୍ଛା ହେଲେ କିନି ପକେଟ୍ ଘିନି ଯାଇସି, ପକେଟ୍ରେ ହିଁ ଚଲେଇ ଦେସି କାମ। ତ ସେ ଡବା ଯେନ୍ ଦୁଇଟା ଆଣିଥିଲି, ତ ଗୁଟେ ଡବା ପୁରା ଠେଲା ହେଇଗଲା, ଗୁଟେ ଡବା ପୁରା ପଡ଼ିଗଲା, ଫାଟିଗଲା। ତ ଏଇଛନ୍ ଯାଇସି ଟିକେ କଫି ବନା। ବାବୁ, ଫ୍ରୁଟି ଟିକେ ପିଇଦେ ଧ। ହବା, ସେ ବିସ୍କୁଟଟା ଏନ୍ତି ଟିକ୍ ଟିକ୍ କିରିଟା ସବୁଆଡ଼େ ପକାଇଛୁ। ଛି, ଛି, ଖାଲି ସେ କ୍ରିମ୍ ଯାକ ଦେଖ ଖାଇ ଦଉଛ। ଭୁଲରେ ବି ଆଉ କାହିଁ ଆନତି ଯା ନାଇଁ ଆନା। ସଥେ। ହେନ୍ତି କିଏ ଖାଇସି କହ ଇଟା? ଦେଖ ସାଙ୍ଗମାନେ, ଦେଖ ଇଟା ଖାଇବା। କ୍ରିମ୍ ଯାକ ଖାଲି ଖାଇ ଦେଇଛେ, ଆଉ ବିସ୍କୁଟ ଯାକ ସବୁ ଥୁଇ ଦେଇଛେ। ମାନେ ବସିକିରି ଖା, ବସିକିରି ପି। ଦେଖୁଛୁ ମା? ନା ପିଆ ବୋଇଲା, ଦେଖିଲା? ଇଛା ହେଇଥିଲା ତ ମାୟାକେ କାଣା? ବଡ଼ା କଟିଂ ଜାନିଛେ। ମାଗିଥିବୁ ର ଆର୍ କାଣା। ଛା। ତ ଦେଖୁନ୍ ସାଙ୍ଗମାନେ, ଏଇଟା ଗୁଟେ ପକେଟ୍ କଫି ଆଉ ଚିନି ଗୁଟେ ଚାମଚ ଦେଇ ଦେଇଛେଁ। ତ ଜଷ୍ଟ ଟିକେ ପାନି ଦେଇକିରି କିନି ଛାଣା ତାକୁ ଫେଣ୍ଟମା ପୁରା। ଦେଖୁଁ ହଉଛେ କି ନାଇଁ ଯେ। ଦେଖୁନ୍, ମୁଇଁ କ୍ଷୀର ଗୁଟେ ଚାମଚ ଦେବି ଆଉ କର୍ମା, ଦେଖୁନ୍ କେନ୍ତା ହେବା ଯେ। ବାସ୍। ତ ଦେଖୁନ୍ ସାଙ୍ଗମାନେ, ମୋରଟା ଟୋଟାଲି ହେଲା ହିଁ ନାଇଁ। ସେଟା କେତେ ପୁରା ହାତ ଚିଆଇଁ ଗଲାନ, ତଥାପି ନାଇଁ ହେଲା। ଥାଉ, ଆଉ ନାଇଁ ପାରା ମୁଇଁ, ଏନ୍ତି ହିଁ ପିଇଦେମା କରିକିରି। ତ କାଁ କର୍ମା, ନାଇଁ ହେଲା। କେତେ ପୁରା କଲି, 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 ନାଇଁ ହେଲା। ଫେପାଲ ଲେଖାନ୍ ଯେନ୍ ହେସି ନାଇଁ କାଁ, ହେବା କାଁ ବୋଲିକି ଟୋଟାଲି ନାଇଁ ହେଲା। ବୁଆ ଗୋ ମା, ହାତ ଚିଆଇଁ ଗଲା। ଥାଉ, ଆଉ ନାଇଁ ପାରାମ୍ ବୋଇଲି। ହେଥିରେ ଭିନ୍ କଲି, ଚାମଚରେ କଲି ନାଇଁ ହଉଥିଲା ନି, ହେଥିରେ କଲି ହେବା କାଁ ବୋଲି, ତଥାପି ହେଥିରେ ବି ହିଁ ନାଇଁ ହେଲା। ତ ଆଉ ଥାଉ ନାଇଁ କରାମ୍ ବୋଇଲି, ଆଉ ନାଇଁ କଲି। ତ ଚାହା ମିତାନ୍ ହେଲା। ଏଥିରୁ କୁନୁ ପିରେ ପିରେ କେନ୍ତା ଯେ ହେସି ହେଲା, ଆଉ ପିରେ ପିରେ ବୋଇଲା ବେଳକୁ ନାଇଁ ହେସି। ତ ଦେଖୁନ୍ ଏଇଟା ସେଟା। ଏଇଟା କଫି ନା ଚାହା? ଛାଡ଼, ଯାଉ ପିଇଦେମା ଆଡ଼ଜଷ୍ଟ।